ହ୍ୟାଲୋ ଗାଇସ୍, କେନ୍ତା ଅଛ? ଭଲ୍ ଅଛ? ମୁଇଁ ବି ଭଲ୍ ଅଛେଁ। ତ ମୁଇଁ କେନରେ ଆପଣମାନେ ଜାଣବାର୍ ଲାଗି ଚାହୁଁଛ ହେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆର୍ ଲାଇକ୍। ତ ମୁଇଁ ବାମରା ବ୍ଲକ୍, କଉରିବାହାଲ ପଞ୍ଚାୟତ, ବନକାନୀ ଗାଁର ଆଏ ମୁଇଁ। ତ ଇ ଭିଡ଼ିଓଟା ମତେ ବହୁତ ଜଣ କମେଣ୍ଟରେ କହିଥିଲେ ବନାବାର୍ ଲାଗି, ତ ମୁଇଁ ବନେଇ ଦେଇଛେଁ। स्टाइल है बाबू भैया राजू का स्टाइल। ତ ମୋର୍ ଏଜ୍ ହଉଛେ ये बाबूराव का स्टाइल है। ତ ମୋର୍ ଏଜୁକେସନ୍ ହଉଛେ +2 ଫାଇନାଲ୍। ତ ମୁଇଁ ପଢ଼ାପଢ଼ି ନାଇଁ କରବା, ଛାଡ଼ି ଦେଇଛେଁ ନ। ତ ଆଉ ହେନ୍ତା କାମ୍ ଧାମ୍ କରସି, ଆଉ କିଛି ତ ନି। ପଢ଼ା ସେତ୍କି ତ ପଢ଼ଲି ଆଉ। कागज तूने चोरी किया ना? ଗାଁ ହେଲା ବନକାନୀ। तूने चोरी किया ना? ତ ଆପଣଙ୍କର ଭଲ୍ ପାଇବାରୁ ମୋର୍ ଚ୍ୟାନେଲ୍ ଆଜ୍ 100 ସବସ୍କ୍ରାଇବର୍ ହେଇଯାଇଛନ୍। ତ ଏନ୍ତା ଭଲ୍ ମତେ ପ୍ୟାର୍ ଦଉଥାଉନ୍ ମୋର୍ ଚ୍ୟାନେଲ୍କେ ଆଉ ଦେଖୁଥାଉନ୍। ଧନ୍ୟବାଦ। ଜୟ ମା ସମଲେଇ।